ଆପଣମାନେ ଜାନିଛନ୍, ମତେ ସମସ୍ୟା ଭିତ୍ତିକ କବି ବଲସନ୍, ସମସ୍ୟାକେ ନେଇକରି କବିତା ଲେଖ୍ସି। ଆଜିର ମୁଇଁ ଯେନ୍ କବିତା ଆପଣଙ୍କର ସାମନେ ପରସିବାର୍ ଲାଗି ଯାଉଛେଁ, ସେଟା ହଉଛେ ବଫେ। ଖାଦ୍ୟ ସମସ୍ୟାକେ ନେଇକରି ଇହାଦେ ଟାଉନ୍ ମାନକେଁ ଗୁଟେ ବଫେ ସିଷ୍ଟମ୍ ଚାଲିଛେ। ଗାଁର ସଂସ୍କୃତିରେ ଯେନ୍ ତଲେ ବସିକରି ଖାଇବାର ପରମ୍ପରା ଧୀରେ ଧୀରେ ଉଠିଗଲାନ, ସବୁନୁ ଗୁଟେ ମକ୍ତରି ସଂସ୍କୃତି ପଲେଇ ଆଉଛେ, ସେଟାକେ ବଫେ ବୋଲୁଛୁଁ ଆମେ। ସେଟାକେ ନେଇକରି ମୋର୍ କବିତା ଏ। ତ କବିତା ବଫେ। ଠିଆଡ଼େ ଠିଆଡ଼େ କଥା ହେ ତେଲ୍ ଖାଉଥିବୁ ଗଫେ ଗଫେ, ଇ ଯୁଗର୍ ସେଟା ବଢ଼େଟେ ଫେସନ୍, ନାଁ ଯାର୍ ହଉଛେ ବଫେ। ବୁକବୁକି ଲାଇଟ୍ ଉଜାଲା ଫିକ୍ସି, ବାଜୁଥିସି କଲଗାନା, ଲୋକ୍ ସର୍ ସର୍, ପୋକ୍ ସର୍ ସର୍, ଇଟା ସେ ବଫେଇ ଖାନା। ମୁଇଁ ଇଥିର୍ ଲାଗି ଇ କଥା କହେମି ଯେ ରାତି ଯେତେବେଲେ ବଫେ ଭୁଜି ଦେସନ୍, ସେନୁ ଯେତ୍କିଟେ ପୋକ୍ ପଡୁଥିସନ୍, ଆପଣମାନେ ଜାନିଥିବେ, ସେଟା ଡାଏଲ୍ରେ ପଡ଼ିଥିବା, ତରକାରୀରେ ପଡ଼ିଥିବା, ଆମେ କେନ୍ତି କରି ଜାନ୍ମା? ଆର ଦିନ ଯେତେବେଲେ ଆମେ ବାହାରକେ ଯିମା, ଇଟା ଜିରା ଏ ବୋଲିକରି ଆମର୍ ହୃଦବୋଧ ହେସି, କିନ୍ତୁ ସେଟା ପୋକ୍ ପଡ଼ିଥିସି। 2 ନମ୍ବର କଥା, ସେ ଯେନ୍ କସ୍ତୁରୀ ମେଥି ଏ ବୋଲିକରି ଯେନ୍ଟାକେ ଆମେ କପଲେଇ ନଉଥିସୁଁ, ସେଟା ସବୁ ସେ ଲିମ୍ ଡାଲ୍ ଏ, ଯେନ୍ତି ପୋକ୍ ବସିଥିସନ୍, ସେଟା ବି ଶେଷ୍କେ ପଡ଼ି ଯାଏସି। ଆମେ ବସୁ, ବାଃ, ମେର୍ସିଙ୍ଗା ପତର୍ କସ୍ତୁରୀ ମେଥି ପଡ଼ିଛେ, ଡାଏଲ୍ ଆର୍ ଲେଥା ବନେ ଲାଗୁଛେ ବୋଲିକରି। ଭୁକଭୁକି ଲାଇଟ୍ ଉଜାଲା ଫିକ୍ସି, ବାଜୁଥିସି କଲଗାନା, ଲୋକ୍ ସର୍ ସର୍, ପୋକ୍ ସର୍ ସର୍, ଇଟା ସେ ବଫେଇ ଖାନା। ଥର୍ ଥର୍ କରି ମାଗି ଖାଉଥିବୁ, ତେହେରୁ ମେଟ୍ସି ଭୋକ୍, ଝନେ ପଟେ ନୁହେଁ ଧାଡ଼ି ହେଇକରି ମାଗୁଥିବେ ସବୁ ଲୋକ୍। ମକ୍ତିରି ବାଗିର୍ ଥାଲିଟେ ଧରବୁ, ଇଟା ହଉଛେ ମକ୍ତିରି ସଂସ୍କୃତି। ବାକି ସବୁଥି ନେତା ମନ୍ତ୍ରୀ ଲବି ଲାଗ୍ସି, କିନ୍ତୁ ବଫେ ଭୁଜିଥି କାହାରି ଲବି କାମ୍ ନାଇଁ ଦିଏ। ଇନୁ ଏସପିର ଯେନ୍ ପୋଜିସନ୍ ହେ, ହୋମଗାର୍ଡ ପୁଲିସର ସେ ପୋଜିସନ୍ ହେ, ହେଡ଼ମାଷ୍ଟରର ଯେନ୍ ପୋଜିସନ୍ ହେ, ଛାତ୍ରର ସେ ପୋଜିସନ୍ ହେ। ଲମ୍ବା ଧାଡ଼ିରେ ସଭେ ଠିଆ ହେଇଥିବେ ଆର୍ ସଭେ ଗୁଟେ ଗୁଟେ ଥାଲି ଧରିଥିବେ। ସେଟା କେନ୍ତା ଲାଗ୍ସି ଯେ ମକ୍ତିରି ମାନକର୍ କୁମ୍ଭ ମେଳା କରାଯାଉଛେ ବଲବୁ। ମକ୍ତିରିଟେ ଧରିକରି ସଭେ ଠିଆ ହେଇଥିବେ ଆଗ୍ ପଛ୍, ଆଗ୍ ପଛ୍, ଆଗ୍ ପଛ୍ ହେଇକରି। ମକ୍ତିରି ବାଗିର୍ ଥାଲି ଧରିଥିବୁ, ଧାଡ଼ିଥି ଫେର୍ ହେବୁ ଠିଆ। ଯେତେ ମକ୍ତିରି ସତେ ନିଉତା ଦେଇଛେ, ଯିଏ ତ କରୁଛେ ବିହା। ବରପିଲା ଆର୍ କନିଆ ଟୁକେଲ୍ ସିଂହାସନେ ଅଛନ୍ ବସି, ବରପିଲା ଆର୍ କନିଆ ଟୁକେଲ୍ ସିଂହାସନେ ଅଛନ୍ ବସି, ଯିଏ ଆସିକରି ଲଫାପା ଧରାଲେ ଦେଲେ ମୁଲ୍ ମୁଲ୍ ହସି। ସୋର୍ କରୁନ୍ ଆଜ୍ଞା ସେ ସିନ୍‌କେ। ସେ ବରପିଲା ଆର୍ କନିଆ ଟୁକେଲ୍ ସିଂହାସନନୁ ବସିଥିବେ। ଆମେମାନେ ଯେତେବେଲେ ଲଫାପା ଧରିକରି ଯିମା, ସେମାନେ ଗୁଟେ କ୍ୟାସେଟ୍ ବାଜୁଥିବା ତାକର୍ ମୁହଁନୁ, "ଖାଇକରି ଯିବେ, ଖାଇକରି ଯିବେ, ଖାଇକରି ଯିବେ" ବୋଲୁଥିବେ। ଆମେ ଉଲ୍ଟା ତାହାକୁ ପଚରାମା ଯେ ଭୁଜି ଭାତି ସବୁ ଠିକ୍ ଚାଲିଛେ ତ? ତୁମର ବାପା କାହିଁ ଗଲେ? ତୁମର ମା କାହିଁ ଗଲେ? ସେ ତାକର୍ନୁ କିନ୍ତୁ ଗୁଟେ ଉତ୍ତର ମିଲବା ଯେ ଖାଇକରି ଯିବେ। କାଏଁଥିରେ ସେମାନେ ରାଏତ୍ ଉସିନ୍ଦ୍ରା ହେଇଥିବେ। କେନ୍ସି ବିହାଘର୍ ଇହାଦେ ସକାଲ ପୁଆ ତକ୍ ଖେଲେଇ କରି ସରୁଛେ? ଆଗର୍ ପରମ୍ପରା, ଆଗର୍ ସଂସ୍କୃତି ନାଇଁନ। ଲଫାପା ଧରେଇ ନେମା, ଲଫାପା ଧରେଇ ନେଲାକେ ସେମାନେ କହେବେ, "ଖାଇକରି ଯିବେ, ଖାଇକରି ଯିବେ, ଖାଇକରି ଯିବେ" ବୋଲିକରି। ଲଫାପା ଭିତରେ ପଏସା ଅଛେ, ସଭେ ପାରୁଛନ୍ ବୁଝି। କିଏ କେତେ ଦେଲା ଜନା ନାଇଁ ପଡ଼େ, ଇଟା ସେ ବଫେଇ ଭୁଜି। ମୁଇଁ ଇନୁ କହେବାର୍ ଲାଗି ଚାହେମି, ଆମର୍ ପରମ୍ପରା, ଆମର୍ ସଂସ୍କୃତି ଆଗୁ କାଣା ଥିଲା? ଇଟା ପିଲାର୍ ମାର୍ ସାତ୍ ତାର୍ ବୁହେନର୍ ବିହାକେ ମୁଦି ଦେଉଛନ୍, ଥାଲିନୁ ଟଣାନ୍ କରି କରି ପକେଇ ନଉଥିଲେ। ଇଟା ଟୁକଲିର୍ ମକର, ଇ ଗଡରେଜ୍ ସେମାନେ ଦେଇଛନ୍, ଆନିକରି ଚାବି ଦେଇ ନଉଥିଲେ। ଇଟା ଟୁକେଲର ଭେନେଇ ଏ, ୟାମା ଗାଡ଼ି ସେ ଦେଇଛନ୍, ଚାବି ଆନିକରି ଥୁଇ ନଉଥିଲେ ଥାଲି ଉପରେ। ଇହାଦେ ସବୁ ଲଫାଫା ଏ। ସେ ଲଫାଫା ପରେ ଏନ୍ତେ, ସେ ଲଫାଫାକେ ସେ ସାମନାନୁ ଫାଡ଼ି ନାଇଁ ପାର। 20 ଦେଲେ ବି ଚଲୁଛେ, 100 ଦେଲେ ବି ଚଲୁଛେ, 500 ଦେଲେ ବି ଚଲୁଛେ। ଇହାଦେ ତ ଗୁଟେ ବଡ଼ କଥା ଏ, ଝୁରି ଶିକାର କରିଛେ ବେଲେ 100 ଭର, ଆର୍ ଯଦି ଗଙ୍ଗା ଭୁଜି ଏ, ପନିର୍ ଏ ବେଲେ 20 ଭରି ଦିଅ, ସେନୁ ତ ଫାଡ଼ବାର୍ ଡର୍ ନାଇଁନ, ପଛା ଇ ଲୁକ ହୁଡ଼ୁଥିଲେ ବି ଚଲୁଛେ। ଆଉ ଗୁଟେ ବଡ଼ କଥା ହଉଛେ, ଇ ବିହାଘର୍ ମାନକେ ପିପଲ ପତରଟେ ଲେଖା ଭରି ନେଇକରି ବି ସେଲୋଟେପ୍ ଲଟକେଇ କରି ଲଫାଫା ଧରେଇ ନଉଛନ୍, ଫଟୋ ଘିଚେଇ କରି ପଲେଇ ଆଉଛନ୍। ୱା ୱା ରେ ଲଫାଫା ସଂସ୍କୃତି। ଲଫାଫା ଭିତରେ ପଏସା ଅଛେ, ସଭେ ପାରୁଛନ୍ ବୁଝି, କିଏ କେତେ ଦେଲା ଜନା ନାଇଁ ପଡ଼େ, ଇଟା ସେ ବଫେଇ ଭୁଜି। ଫେର୍ ସେଥି କେନ୍ତା ହେସି? ଯାର୍ ଭାଗ୍ୟେ ଥିବା ସେ ଅମରାବା ନା ଗୁପଚୁପ୍ ଠେଲା, ଯାର୍ ଭାଗ୍ୟେ ଥିବା ସେ ଅମରାବା ନା ଗୁପଚୁପ୍ ଠେଲା, ଆର୍ ତେତେଲ୍ ଝୋଲ୍‌କେ ମଇଦା ଖୁପଲି, ଇନୁ ସଭେ ଠେଲା ପେଲା। ମୁଇଁ ଇଥିର୍ ଲାଗି କହେମି, ଅଲମ୍ପିକ୍ ଦୌଡ଼ ହଉଛେ ବଲବ ଯେତେବେଲେ ଗୁପଚୁପ୍ ଠେଲା ଥିବା, ମା ବହେନ୍ ମାନେ ଦୌଡ଼ି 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 ସେନୁ ଗୁଟିଏ ପାଏସନ୍। ସେ ନୁନ୍ ପେନ୍ କାର୍ ଶାଢ଼ୀ ଉପରେ ପଡ଼ି ଯାଉଛେ, ତୋର୍ ରା ପିଲାକର୍ ସାର୍ଟ ଉପରେ ପଡ଼ି ଯାଉଥିବା, ପରବାୟ ନାଇଁ। ସେ ଆଲୁ ଗେଫା, ସେଟା ଇ ଲୋକର୍ ସାଟନ୍ ସେ ଲଟକେଇ ନେଇଥିଲେ ବି ଚଲବା, କିନ୍ତୁ ଗୁପଚୁପ୍ ଆନବାର୍ ଲାଗି ଆମେ କିଏ ପାସରି ନାଇଁ ପାରୁଁ। ଗୁପଚୁପ୍ ନାଇଁ ଆନି ପାରଲେ ଭୁଜି ଖାଇ ଯିବାର ସାର୍ଥକତା ପ୍ରମାଣ ହେଇ ନାଇଁ ପାରେ। ଅତଏବ ବଫେ ଭୁଜିନୁ ଗୁପଚୁପ୍ ଯେ ଧରିକରି ଆସି ପାରଲା, ସେ ସତେ ଯେନ୍ତା ଅଲମ୍ପିକ ଖେଳକୁଦ ପ୍ରତିଯୋଗିତାରେ ଗୋଲ୍ଡ ମେଡାଲ ଜିତିକରି ଆଏଲା। ଯାର୍ ଭାଗ୍ୟେ ଥିବା ସେଉ ମରାବା ନା ଗୁପଚୁପ୍ ଠେଲା, ଆର୍ ତେତେଲ୍ ଝୋଲ୍କେ ମଇଦା ଖୁପଲି, ଇନୁ ସଭେ ଠେଲା ଫେଲା। ଆଉ ଗୁଟେ କଥା ମୁଇଁ କହେମି ଯେ ବଫେ ଭୁଜିନୁ ଆଜକାଲ୍ ଯେନ୍ ପିଲାମାନେ ବାଣ୍ଟୁଛନ୍, ସେମାନେ ଗୁଟେ ଗୁଟେ ୟୁନିଫର୍ମ ପିନ୍ଧିକରି ବାଣ୍ଟୁଛନ୍। ସେମାନେ କେନ୍ତା ଦିଶୁଥିବେ? ସୁଟ୍ ବୁଟ୍ ଉପରେ ଥିବେ, ଟାଏଟେ ଭିଡ଼ିଥିବେ, ଆର୍ ଇନକେ ଆଇଡେଣ୍ଟିଟି କାର୍ଡ ଗୁଟେ ଗୁଟେ ଝୁଲୁଥିବା। ସେମାନେ କେନ୍ତା ଦିଶୁଥିବେ? ସତେ ଯେନ୍ତା ଭାରତୀୟ ବାୟୁସେନାନୁ ଆଏଜ୍ ଇମାନେ ନୌକରି ପାଇକରି ଆମର୍ ସେବା କରବାର୍ ଲାଗି ପଲେଇ ଆଇଛନ୍ ବଲବ। ସେନୁ ତୁମେ ତାହାକୁ ଯଦି କେନ୍ଟା ଦିଅ ବଲବ, ସେମାନେ ଟିକେ ବାକିର୍ ଦେବେ। ମୁଇଁ ଇନୁ କହେମି, ସେ ତାକୁ ମାଗବାର୍ ଲାଗି ଇ ଲୋକକୁ ସଂକୋଚ ଲାଗବା। କିନ୍ତୁ ଇଆଡ଼େ ଇ ଲୋକ୍ 100 କି 150 ଛାଡ଼ି ନେଲନ, ଭୁକେ ପେଟ୍ କୁଦଉଛେ, ନେ ମାଗଲେ ଚଲେ ନି, ସେମାନେ ଯେ ଇନୁ ଗୁର୍ରଉଥିବେ। ଯାର୍ ଭାଗ୍ୟେ ଥିବା ସେଉ ମରାବା ନା ଗୁପଚୁପ୍ ଠେଲା, ତେତେଲ୍ ଝୋଲ୍କେ ମଇଦା ଖୁପଲି, ଇନୁ ସଭେ ଠେଲା ଫେଲା, ଚାଟି ବାଗିର୍ ବିଡ଼ ବଫେ ଭୁଜିନୁ, ଫେର୍ ଜାନୁଥିବା ଚୁସ୍କି, ମା ବୁହେନ୍ ସବୁ ଇଥିର୍ ଲଲେଇ ପତଲି ହଉ କି ଫୁସ୍କି। ଚୁସ୍କି ଯେନୁ ଥିସି, ଫୁସ୍କି ମାଇଝି ସେନ୍‌କେ ଯାଇ ନାଇଁ ପାରି। ପାତଲି ମାଇଝି କାଁ ବୋଲୁଛେ ଫୁସ୍କି ମାଇଝିକେ? ଏ ନାନୀ, ଖାଇସାରଲନ? ସବୁ ଖାଇଲି ଯେ ରେ ବୁହେନ୍, ଚୁସ୍କିକେ ମୁଇଁ ଅମରେଇ ନାଇଁ ପାରଲି। ଚୁସ୍କି ନିକେ ଗଲା ବେଲକେ ତ ସେ ଫୁସ୍କି ମରି ଯିବାର ବେଲନି। କେନ୍ତି କରି ଯିବା ସେଟା? ଅତଏବ ସେ ବସି ନେଇଛେ। ସେ ଫେର୍ ତାର୍ ଦୟାରେ, କାର୍ ଦୟାରେ କିଏ ଯଦି ଆନିକରି ତାହାକେ ଚୁସ୍କିଟେ ଦେଲେ, ସେ ଖାଇସାରଲେ ଘରକେ ଯିବା, ନହେଲେ ଯିବାର ପ୍ରଶ୍ନ ନାଇଁ ଉଠବାର୍। ଚାଟି ବାଗିର୍ ବିଡ଼ ବଫେ ଭୁଜିନୁ, ଫେର୍ ଜାନୁଥିବା ଚୁସ୍କି, ମା ବୁହେନ୍ ସବୁ ଇଥିରେ ଲଲେଇ, ପତଲି ହେଉ କି ଫୁସ୍କି। ଭୋଜି ବରକତ ଶିକାର ତୁନେ, ମାଂସ ଯାହାକେ ଯେତେ, ଆରେ ଭୋଜି ବରକତ ଶିକାର ତୁନେ, ମାଂସ ଯାହାକେ ଯେତେ, ଆର୍ ବଫେ ଭୁଜିଥି ଶିକାର ଫୁଟେ, ଥର୍ ଥର୍ ମାଗି ଯେତେ। ବଫେ ଭୁଜିଥି କେନ୍ତା ଶିକାର ଦେସନ୍? ସୋର୍ କର, ସେ ଭାରତୀୟ ବାୟୁସେନାନୁ ଯେନ୍ ଆଇଥିବେ, କାଏଁ ସର୍ଭିସ ବଲସନ୍ ସେମାନଙ୍କୁ କି, ଗୁଟେ ୟୁନିଫର୍ମ ପିନ୍ଧିକରି ସେମାନେ ବସିଥିବେ, ଆର୍ ଇନକୁ ଦଉଥିବେ ଡୁଆ ମାନକେ। କିନ୍ତୁ ଶିକାର ଡୁଆ, ମୁଇଁ ଆଶ୍ଚର୍ଯ୍ୟ ହେସି ଯେ ବଫେ ଭୁଜିର ଶିକାର ଡୁଆ କିଏ ବାହାର କରେଇଥିଲା? କାଏଁଥିର୍ ଲାଗି ବାକି ସବୁ ତୁନ୍ ସେ ଡୁଆ ମାନକେ ବରକସ୍ କରି ଆଏଲା ବେଲକେ ଶିକାର କେନ୍ତି କରି ଆଏବା? ସଥେ ଯେନ୍ତା ଲେମ୍ହୁ ଆଚାର କି ଚବନପ୍ରାସ ଦଉଛେ ବଲବୁ। ଫୁଟେ ଫୁଟେ ନୁ ଏତକା ନା ଆସେ। ଯେତ୍‌କି ଥର ମାଗ, ହେତ୍‌କି ଫୁଟେ, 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 ଫୁଟେ। ମୋର୍ ବାଗିର୍ ଗୁଟେ ପ୍ରାଣୀ ଅଧା କେଜି ଖାଇବାର ଝୁଙ୍କରେ ଯଦି ଯାଇଛୁ, କେତେ ଥର ତାର୍ ନିକେ ଯାଇପାରବୁ? ଅତଏବ ସେଟାକେ ମାର୍ ହେବାର୍‌କେ ପଡ଼ବା। ଦେବୁ ତ ବଲେ କରି ଦେ, ତୋର୍ ବାପାର୍ ଘରୁ ଦେଉଛୁ। ବଲେ ସେ ଇ ଲୋକ୍ ଯଦି ଦେଇ ପାରଲା, ତ ଇ ଲୋକ୍ ଠୁକାନ ଦେବୁ, ନହେଲେ ଇ ଲୋକ୍ ତାହାକେ ପରଘେଇ ନେଲେ ବି ଚଲୁଛେ, ଯେନ୍ତା ହେଲେ ହେବା। ଭୁଜି ବରକତ ଶିକାର ତୁନେ ମାଂସ ଯାହାକେ ଯେତେ, ବଫେ ଭୁଜିଥି ଶିକାର ଫୁଟେ ଥର ଥର ମାଗେ ଯେତେ। ଗୁଟେ ଥାଲିଥି ସବୁ ତୁନ୍ ଦେବେ, ଯେତେ ହେଇପାରେ କମ୍, ଆର୍ ପେଟ୍ ପୂର୍ଣ୍ଣ ଯଦି ଖାଇବାର ଅଛେ, ଛାର୍ ରେ ଲାଜ୍ ସରମ୍। ଇ ଭୁଜି ପରେ ବୋଧ ଲାଗ୍‌ସି, ଆରେ ଇ ଭୁଜି ପରେ ବୋଧ ଲାଗ୍‌ସି, ଏକଦମ୍ କମ୍ ଖର୍ଚ୍ଚା, ଯାର୍ ବତରେ ଯିଏ ଖାଇ ପାରଲା, ଆର୍ କାଏଁ ନୂଆ ଚର୍ଚ୍ଚା। ମୁଇଁ ଇଥିର୍ ଲାଗି କଥା କହେବାର୍ ଲାଗି ଚାହୁଁଛେଁ, ଆମର୍ ପରମ୍ପରା, ଆମର୍ ସଂସ୍କୃତି କାଣା ଥିଲା ଯେ ଆମେ ଇଟା ପିଲାର୍ ମଉସା ଏ, ସୁଗର ଅଛେ, କିନ୍ତୁ ଆଏଜ୍ ତାହାକୁ ଖିରି ଖାଇବାର୍‌କେ ପଡ଼ବା। ଦେ, ବନେଇ କରି ଖିରି ଦେ। ଇଟା ପିଲାର୍ ମାଇଆନ୍, ବନେଇ କରି ଶିକାର ଦେ, କାଏଲ୍‌କେ ଆମକୁ ନିନ୍ଦା ହେବା। ତିନ୍ ଖୁଡ୍ଡା ଶିକାର ଥୁଆ ହଉଥିଲା, ଠୁକାନ ଦଉଥିଲେ ମାଇ। ଇହାଦେ କିଛି ନାଇନ, ଲଫାପା ସିଷ୍ଟମ ଏ, ଆର୍ ସବୁ ଭୁଜି କଲ୍ୟାଣ ମଣ୍ଡପ ମାନକେ ହଉଛେ। ଫେର୍ ଗୁଟେ କଥା ହେଲା ଯେ ଭୁଜି ସରି ଗଲେ କି ପଲାବାରଟେ, କିଏ ଆର୍ ରହେବାର୍ ଲାଗି ନାଇଁ ଚାହେବାର୍ କି କାହାରି ନ ସମୟ ନାଇନ। ମୁଇଁ ଇଥିର୍ ଲାଗି ଇ କଥା କହେମି ଯେ ଆଗ କୁନୁଆକେ ପଚରେଇ କରି ଖାନା ଦେବାର୍‌କେ ପଡୁଥିଲା। ମିଠା ଦେ, ଗୁଟେ କାଣା ଦେଉଛୁ, 12ଟା ଦେ, ଶିକାର ଦେ, ଦୁଇ ଦନା ଦେ। ସେ କୁନୁଆର୍ ବି ଗୁଟେ ଗହ ଗହ ଥିଲା, କୁନୁଆକେ ରଖୁଥିଲେ। ଇହାଦେ ଲୋକ୍ କାଁ ବୋଲୁଛନ୍? ଖାଇସାରଲୁ ନା? ହଁ, ପଲା ଇହାଁ, ଜଲ୍ଦି ପଲା, ମେଘ ପାଏନ୍ ଆଉଛେ, ଗାଡ଼ି ଛାଡ଼ି ନେବା ନାଇଁ। ଅତଏବ ବସ୍ ଷ୍ଟାଣ୍ଡ ମାନକର୍ ପାଖେ କଲ୍ୟାଣ ମଣ୍ଡପ ମାନେ ତିଆର୍ ହଉଛେ। ଆର୍ ସେ ଜାମୁଡୁଆ ନାଇନ, ସେ ତଲା ବସିଖିଆ ନାଇନ, ସେ କୁନୁଆର୍ ଗହ ଗହ ମ ମ ନାଇନ, ସମକୁ ଖାଇନେଲାନ ବଫେ। ଆରେ ଗୁଟେ ଥାଲିଥି ସବୁ ତୁନ୍ ଦେବେ, ଯେତେ ହେଇପାରେ କମ୍, ପେଟ୍ ପୁନ୍ନୁ ଯଦି ଖାଇବାର୍ ଅଛେ, ଛାଡ଼୍ ରେ ଲାଜ୍ ସରମ୍। ଇ ଭୋଜି ପରେ ବୋଧ ଲାଗ୍ସି, ଏକଦମ୍ କମ୍ ଖର୍ଚ୍ଚା, ଯାର୍ ବତରେ ଯିଏ ଖାଇ ପାରଲା, ଆର୍ କେ କୁନୁଆ ଚର୍ଚ୍ଚା। କାଣା ହେଲା ମୋର୍ ଭାରତ ଦେଶ୍, କାଣା ହେଲା ମୋର୍ ଭାରତ ଦେଶ୍, କାହିଁ ଗଲା ତାର୍ ସଂସ୍କୃତି? ଯାହା ତ କହେମା ସାମନା ସୁମନି, କାଁ ଯେ କହେମି ପଛକୁତି। ନିଜର୍ ପହେଚାନ୍ ନିଜେ ଭୁଲିଗଲେ, ନିଜର୍ ପହେଚାନ୍ ନିଜେ ଭୁଲିଗଲେ, ତେହେରୁ ହେବା ଅଡୁଆ। ବଫେ ବୁଡ଼େଇ ନେଲା ମାଏନାଦର୍ ସବୁ, ଲୁକିଗଲା ଜାମ ମଡୁଆ। ଆର୍ ସେ ଜାମ ମଡୁଆ ନେନ, ଇହାଦେ ସବୁ ଟେଣ୍ଟ କା ଜମାନା। ସେ ଟେଣ୍ଟ କେନ୍ତା ଲାଗ୍ସି ଖରା ମାସେ? ଷ୍ଟେବଲାଇଜରର ଆଠି ସୁଇଚ୍ ମୁଡ଼ି ନେଲେ ଯେତ୍କି ଗରମ ଲାଗ୍ସି, ସେ ଟେଣ୍ଟ ମାନକେ ସେତ୍କି ଗରମ ଲାଗୁଛି। ଅତଏବ ସେ ଜାମ ମଡୁଆ ମାନକେ ଯେତେବେଲେ ପାଏନ୍ ଟିକେ ଝିଟି ନଉଥିଲେ ଖରା ମାସେ, ସୋର୍ କର ସେ ଟାଇମରେ ବି ଝାଉଁ ମାରୁଥିଲା, ଆର୍ ଇହାଦେ ବି ଝାଉଁ ମାରୁଛି। ଖରା ତ ପାତର ଅନ୍ତର ନାଇଁ କରି। ସେ ଟାଇମରେ ଯେନ୍ ଖରା ହଉଥିଲା, ଇହାଦେ ବି ସେ ଖରା ହଉଛେ। ସେ ଟାଇମରେ ଯେନ୍ ଶୀତ୍ ହଉଥିଲା, ଇହାଦେ ବି ସେ ଶୀତ୍ ହଉଛେ। କିନ୍ତୁ ସେ ଜାମ ମଡୁଆ ହଜି ଯାଇଛେ ଆର୍ ଟେଣ୍ଟ ପଲେଇ ଆଇଛେ। ଟେଣ୍ଟର ସେ ଗରମ କେନ୍ତା ଲାଗ୍ସି? ଷ୍ଟେବଲାଇଜରର ଆଠି ସୁଇଚ୍ ମୁଡ଼ି ନେବ ବେଲେ ଯେତ୍କି ଭୋଲ୍ଟେଜ୍ ଆଏସି, ସେ ଟେଣ୍ଟ ମାନକର ଭିତରେ ଭୋଜି ଖାଇଲେ ସେନ୍ତା ଲାଗ୍ସି। ଆର୍ ସେ ଶୀତଲ ପବନ ନାଇନ କି ସେ ଜାମ ମଡୁଆ ନାଇନ। ନିଜର ପହଚାନ୍ ନିଜେ ଭୁଲିଗଲେ, ତେହେରୁ ହେବା ଅଡୁଆ, ଆର୍ ବଫେ ବୁଡ଼େଇ ନେଲା ମାଏନାଦର୍ ସବୁ, ଲୁକିଗଲା ଜାମ ମଡୁଆ। ନେ ବୁଡ଼ ଆର୍ ଆମର୍ ସଂସ୍କୃତି, ନେ ବୁଡ଼ ଆର୍ ଆମର୍ ସଂସ୍କୃତି, ବଫେକେ ନେ ମାର ମୁଡ଼ିଆ। ନେ ବୁଡ଼ ଆର୍ ଆମର୍ ସଂସ୍କୃତି, ବଫେକେ ନେ ମାର ମୁଡ଼ିଆ। ତଲେ ବସି ଖିଆ, ଫେର୍ ଚକା ଲୁଠିଆ, ତଲେ ବସି ଖିଆ, ଫେର୍ ଚକା ଲୁଠିଆ, ସବୁ ଠାନୁ ତ ବଢ଼ିଆ, ସବୁ ଠାନୁ ତ ବଢ଼ିଆ, ସବୁ ଠାନୁ ତ ବଢ଼ିଆ। ଧନ୍ୟବାଦ। ଜୟ କଲା, ଜୁହାର।